ବାବୁରେ, ତୁଇ ଯେତେ ବଡ଼ ଡିଗ୍ରୀ କରିଥା, ଇ ଜ୍ୟେଷ୍ଠ ମାସର ଖରାର ଡିଗ୍ରୀ ତଲେ ବେଟା କଲା ପଡ଼ିଯିବୁ। ଶୀତ ମାସେ ଆମେ ଖରାକେ ଖୁଜି ଖୁଜି ସେକି ହଉଥିଲା। ଏଛେନ୍ ଖରା ଆମକୁ ଖୁଜି ଖୁଜି ସେକି ଦଉଛେ ଭାୟା। बात तो सही है। ପରିସ୍ଥିତି ଏନ୍ତା ହେଇଗଲାନ ଯେ ପାଇଖାନାକେ ଝାଡ଼ା ଗଲେ ବି ଧୁକନାଟେ ଧରି କରି ଯିବାର୍‌କେ ପଡୁଛେ ଭାୟା। ଭାୟା, ଯେନ୍ ପ୍ରକାରେ ଖରା ବଢ଼ି ଚାଲିଛେ, ଆର୍ ଯେନ୍ ପ୍ରକାରେ ଲାଇନ୍ କାଟୁଛନ୍ ଯେ, ଇଟା ନୂଆ ନୂଆ ବିହା ହେଲା ଲୋକକୁ ହାୟ ଲାଗୁଥିବା।